ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ବରାର ରେସିପି। ବିନା ବିରିରେ ଆମେ ଆଜି ବନାମା ବରାର ରେସିପି। ଆପଣ ତ ମାର୍କେଟରୁ କିଣିକରି ଖାଉଥିବେ ବରା, କିନ୍ତୁ ଆଜି ଆମେ ବନାମା ଗୋଟେ ନୂଆ ଷ୍ଟାଇଲରେ ବରା। ତ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ଦୁଇଟା ଆଲୁ ନେଇଛେଁ, ତାର୍ ଛାଲିଟା ଆମେ ବାହାର କରିଦେଇଛେଁ ଆଉ ପାଣିରେ ରଖିଛେଁ। ଆଲୁକେ ଆପଣ ଯେତେବେଲେ ବି ବାହାର କରବେ ତାର୍ ଛାଲିଟା, ତ ପାଣିରେ ହିଁ ରଖବେ, ନହେଲେ କଲା ପଡ଼ିଯିବା। ଏବେ ଆମେ କାଣା କର୍ମା, ତାକେ ଗ୍ରେଟ୍ କରିଦେମା। ତ ମୁଇଁ ଗୋଟେ ଗ୍ରେଟରଟେ ନେଇଛେଁ, ଏବେ ଆମେ ଗ୍ରେଟ୍ କରିଦେମା ଆଲୁକେ। ତ ମୁଇଁ ଛୋଟ୍ ସାଇଜରେ କରୁଛେଁ। ଆପଣ ଚାହିଁବେ ବେଲେ ବଡ଼୍ ସାଇଜର ବି କରିପାରବେ, କିନ୍ତୁ ଛୋଟ୍ ସାଇଜରେ କରୁଥିବେ ହେଲେ ଦେଖବେ ଟିକେ ପତଲା ହେସି। ତ ମୁଇଁ ବି ଏବେ ବଡ଼୍ ସାଇଜରେ କରୁଛେଁ, କାଏଁଯେ କି ବହୁତ ପତଲା ଆସୁଥିଲା। ଯେତେବେଲେ ଆମେ ବରାଟା ବନାମା ନା, ତ ପତଲା ଯଦି ଥିବା ହେଲେ ଆମକେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ଟିକେ ବଡ଼୍ ଥିବା ନା, ତ ଖାଇବାର୍ ଲାଗି ବି ଭଲ୍ ଲାଗ୍ବା। ତ ଇ ଟାଇପର ଆପଣ ଗ୍ରେଟ୍ କରିଦେବେ ଆଲୁକେ। ତ ଇନେ ମୁଇଁ ଦୁହି ଆଲୁଟା ଗ୍ରେଟ୍ କରି କରି ନେଇଯାଇଛେଁ, ଆଉ ପାଣିରେ ହିଁ ରଖିଛେଁ, ନହେଲେ କଲା ପଡ଼ିଯିବା। ତ ଏବେ ଇଟା ସାଇଡରେ କରିଦେମା ଆଉ ବନାବାର ପ୍ରୋସେସରେ ଯିମା। ମୁଇଁ ଗ୍ୟାସରେ ଗୋଟେ ପ୍ୟାନଟେ ବସେଇ ଦେଇଛେଁ, ସେଥିରେ 2 ଚାମଚ ମୁଇଁ ରିଫାଇନ ତେଲ ଆଡ୍ କରିଦେବି। ଗରମ ହେଲା ବାଦ ମୁଇଁ ଇନେ ନେଇଛେଁ, ଆପଣ ଦେଖିପାରୁଥିବେ, କିଛିଟା ଗୋଟା ମସଲା ଆଉ ନୁନ୍। ତ ଇନେ ଜିରା ଅଧା ଚାମଚ, ସୋରଷୋ ଅଧାରୁ ଟିକେ କମ୍ ଅଛେ, ଆଉ ଇନେ ଧଲା ରାଶି ନେଇଛେଁ, ନୁନ୍ ନେଇଛେଁ ସ୍ୱାଦ ଅନୁସାରେ, ଗୋଟେ କଞ୍ଚା ଲଙ୍କା ନେଇଛେଁ, ଆଉ ଚିଲି ଫ୍ଲେକ୍ସ ନେଇଛେଁ। ଆମେ ଫାଷ୍ଟ ଦେଇଦେମା ସୋରଷୋଟାକେ ଆଉ ଜିରାଟାକେ। ଜିରା ଆଉ ସୋରଷୋ ଯେତେବେଲେ ଭଲ୍ ଭାବେ ଫୁଟିଯିବା, ଆମେ ବାକିଟା ବି ଆଡ୍ କରିଦେମା। ତ ଇନେ ଜିରା ଆଉ ସୋରଷୋକେ ଟିକେ ଭାଜିଦେବି। ତାର୍ ବାଦ ଆମେ ଇନେ ଦେଇଦେମା ଚିଲି ଫ୍ଲେକ୍ସ, କଞ୍ଚା ଲଙ୍କା ଆଉ ଆମେ ଯେନ୍ ଧଲା ରାଶି ରଖିଥିଲା, ସେଟା ଇନେ ଆଡ୍ କରିଦେମା ଆଉ ତାକେ କିଛି ସେକେଣ୍ଡ ଆମେ ଭାଜିଦେମା। ତ ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ, ଆଉ ଚିଲି ଫ୍ଲେକ୍ସଟା ନେବେ ହେଲେ ଦେଖବାର୍ ଲାଗି ଭଲ୍ ଲାଗ୍ସି ଆଉ ଖାଇବାରେ ବି ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ଭଲ୍ ଭାବେ ଭାଜି ଦେଇଛେଁ। ଏବେ ଆମେ ପାଣି ଦେଇଦେମା 1 ଗ୍ଲାସ୍। ତ ଇନେ ମୁଇଁ 1 ଗ୍ଲାସ୍ ପାନି ନଉଛେଁ, ଆଉ ପାନି ଦେଇକରି ଆମେ ଭଲ୍ ଭାବେ ଫୁଟବାର୍ ଲାଗି ଦେମା। ଆଉ ଯେତେବେଲେ ପାନିଟା ନେବେ, ତାର୍ ବାଦ ଆପଣ ନୁନ୍ଟାକେ ଇନେ ଆଡ୍ କରିଦେବେ, ଭଲ୍ ଭାବେ ଗୋଲେଇ ଦେବେ ଏବେ ନୁନ୍ଟାକେ। ତ ଇନେ ମୁଇଁ ନୁନ୍ ଦେଇକରି ଭଲ୍ ଭାବେ ଗୋଲେଇ ଦଉଛେଁ। ବହୁତ ଇଜି ତରିକାରେ ବନସି ଆମର୍ ଏଇ ବରାଟା। 10 ମିନିଟ୍ ଲାଗ୍ବା ଆପଣକେ ବରା ବନାବା ଲାଗି। ଆଉ ଯଦି ବିରି ବରା ବନଉଛନ୍, ତ ସେଟା ଟିକେ ଟାଇମ୍ ଲାଗ୍ସି। ଆପଣ ବିରିକେ ବତରାବେ, ତାର୍ ବାଦ ବତରଲା ବାଦ ଆପଣ ସେଟା ପିସବେ, ତାର୍ ବାଦ ଆପଣ ବନେଇ ପାରବେ। ତ ଇଟା ବହୁତ ଜଲଦି ବନିଯିସି। ତ ଇନେ ପାଣି ଟିକେ ଫୁଟି ଆସୁଥିଲା, ତାର୍ ବାଦ ମୁଇଁ ଆଲୁ ବରାକେ ଛାନି କରି, ପାଣିରୁ ଛାନି କରି ଇନେ ଦେଇ ଦେଇଛେଁ। ତାର୍ ବାଦ ଆମେ ସୁଜି ଆଡ୍ କର୍ମା। ଏବେ ପାନି ଟିକେ ଗରମ ହେଇଯାଇଛେ। ଏବେ ମୁଇଁ ନଉଛେଁ 1 କପ୍ ସୁଜି। ସୁଜିକେ ଆମେ ଇନେ ଆଡ୍ କରିଦେମା। ଆଜି ଆମେ ବନାମା, ସୁଜିରେ ବରା ବନାମା। ତ ବହୁତ ଟେଷ୍ଟି ଲାଗ୍ସି। ଆପଣ ଇ ବରାଟା ଆଗାଡ଼ି ଦେଖୁଥିବେ କେତେ ସୁନ୍ଦର ବନସି। ଏବେ ଆମେ ସବୁଟାକେ ଭଲ୍ ଭାବେ ମିଶେଇ ଦେମା। ତ ଗ୍ୟାସର ଫ୍ଲେମଟାକେ ଆପଣ ଲୋ ରଖିଦେବେ, ତାର୍ ବାଦ ଆପଣ ମିଲାତେଲ୍ ଯିବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦଉଛେଁ। ଆଉ ଭଲ୍ ଭାବେ ମିଶାବେ, ନହେଲେ ଗୁଠଲି ରହିଯିବା। ତ ସେଥିଲାଗି ଆପଣ ଗ୍ୟାସର ଆଞ୍ଚଟାକେ ଆପଣ ଲୋ ରଖିଥିବେ ଆଉ ମିଲାତେଲ୍ ଯିବେ। ସୁଜିକେ ଆପଣ ଏକା ସାଙ୍ଗେ ନି ଦେଇକରି ଟିକେ ଟିକେ ଦେଇକରି ଆପଣ ମିଲାତେଲ୍ ଯିବେ। ଆଉ ଇନେ ଆମର୍ ସୁଜି ବି ଭଲ୍ ଭାବେ ହେଇଯାଇଥିଲା, ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ ଆଉ ଇଟା ତଲେ ବାହାର କରିଦେଇଛେଁ। ଏବେ ଟିକେ ଭଲ୍ ଭାବେ ଆମେ ମିକ୍ସ କରିଦେମା, ତାର୍ ବାଦ ଆମେ ଗୋଟେ ପ୍ଲେଟରେ ବାହାର କରିଦେମା। ଏବେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ଟିକେ ଥଣ୍ଡା ହେଲା ବାଦ ମୁଇଁ ତାର୍ ଉପରେ କିଛି ତେଲ୍ ଦେଇଦେବି ଆଉ ହାତରେ ଟିକେ ତେଲ୍ ଘଷି କରି ଆମେ ତାକେ ଭଲ୍ ଭାବେ ଟିକେ ଚିଟକି ଦେମା। ଭଲ୍ ଭାବେ ଆପଣ ଚିଟକିବେ, କାଏଁଯେ କି ଆମେ ଯେତେବେଲେ ତାର୍ ସେପ୍ ଦେମା ନା, ବରାର ସେପ୍ ଦେମା, ତ ନି ଫାଟବା। ତ ଦେଖିପାରୁଥିବେ, ମୁଇଁ ଯେନ୍ତା ଦବେଇ ଦବେଇ କରି ମୁଇଁ ଭଲ୍ ଭାବେ ଚିଟକି ଦଉଛେଁ, ସେଇ ଭଳି ଆପଣ ଚିଟକି ଦେବେ। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଇନେ ମୁଇଁ ଏବେ ଆମେ ସୁଜିଟାକେ ଭଲ୍ ଭାବେ ଚିଟକି ଦେଇଛେଁ, ତାର୍ ରୋଲ ବନେଇ ଦେଇଛେଁ। ଏବେ ଆମେ କାଣା କର୍ମା, ତାନୁ ଟିକେ ମିଶ୍ରଣ ନେଇଯିମା ଆଉ ଇନେ ବରାର ସେପ୍ ଦେମା। ତ ଇନେ ଟିକେ ନେଇଯାଉଛେଁ, ଆମେ ଅଟା ଚିଟକିଲା ବେଲେ ଯେନ୍ତା ରୁଟି ଲାଗି ଆମେ ନେସୁଁ ନା, ସେଇ ଭଳିଆ ସେତ୍କି ନେବେ। ଆଉ ଇନେ ହାତରେ ଟିକେ ଦବେଇ ଦେବେ ଭଲ୍ କରି, ତାକି ସ୍ମୁଥ୍ ହେଇଯିବା। ଆଉ ଦୁଇ ହାତରେ ଆପଣ ଯେନ୍ତା ଆମର୍ ରୁଟିର ଗୋଲା କରସୁଁ ନା, ସେଇ ଭଳିଆ ଆପଣ କରିଦେବେ। ଆଉ ହାତରେ ଟିକେ ଭଲ ଭାବେ ଦବେଇ ଦେବେ ଆଉ ସାଇଡ୍‌ଟା ବି ଯେନ୍ତା ଟିକେ ବି ଯଦି ଫାଟିଥିବା ତ ହାତରେ ପ୍ରେସ୍ କରିଦେବେ। ଆଉ ଗୁଟେ ଆଙ୍ଗୁଲିରେ ମଝିରେ ସେଣ୍ଟରରେ ଆପଣ ଦବେଇ ଦେବେ, ତାକି ଯେନ୍ତା ବରାର ସେପ୍ ଦେସୁଁ ନା, ସେଇ ଭଳିଆ ପୁରା ହେଇଯିବା। ତ ଇନେ ଦେଖିପାରିଲେ ନା କେତେ ସୁନ୍ଦର ଆମର୍ ବରାର ସେପ୍ ହେଇଗଲା ନା, ତ ବହୁତ ବଢ଼ିଆ ହେସି। ତ ଇ ଟାଇପ୍‌ର ଆମେ ସବୁଟାକେ ବନେଇଦେମା। ତ ଇନେ ମୁଇଁ ସବୁ ବନେଇକରି ରେଡି କରିଦେଇଛେଁ, ଇନେ ଦେଖିପାରୁଥିବେ। ଆମର୍ ଏ ବରାଟା ଏତେ ସହଜ ଏ ଆଉ ଏତେ ଟେଷ୍ଟି ଏ ନା, ଆପଣ ବିରି ବରା ବି ଖାଇବାର୍ ଲାଗି ଭୁଲି ଯିବେ, ଏତ୍କି ଟେଷ୍ଟି ଲାଗ୍ସି। ଏବେ ଆମେ କାଣା କର୍ମା, ତାକେ ଛାନ୍ମା। ତ ଛାନ୍ବାର୍ ଲାଗି ମୁଇଁ ଇନେ ତେଲ୍ ଗରମ ହେବାର୍ ଲାଗି ରଖିଦେଇଥିଲି। ସେଥିରେ ଖଣ୍ଡେ ପକେଇ କରି ଦେଖୁଛେଁ, ଆମର୍ ତେଲ୍ ଭଲ୍ ଭାବେ ଗରମ ହେଲାନ କି ନି। ସେଟା ଭଲ୍ ଭାବେ ଗରମ ହେଇଯାଇଥିଲା। ଏବେ ଆମେ ଗୋଟେ ଗୋଟେ କରି ବରାଟା ଏଡ୍ କରିଦେମା। ତ ଇନେ ଦେଖୁଥିବେ, ମୁଇଁ ଗୋଟେ ଗୋଟେ କରି ଦେଇ ଦେଇଛେଁ। ଆମର୍ ତେଲ୍ ବି ଭଲ୍ ଭାବେ ଗରମ ହେଇଯାଇଛେ। ଏବେ ଆମେ ଚାମୁଚରେ ତାର୍ ଉପରେ ବି ତେଲ୍ ଆମେ ଦେଇଦେମା, ତାକି ଉପର ପଟଟା ବି ଭଲ୍ ଭାବେ ଟିକେ ସିଝିଯିବା। ତାର୍ ବାଦ ଆମେ ପଲଟାମା। ତ ଇଟା ତଲଟା ଟିକେ ସିଝି ଯାଇଥିଲା, ତାର୍ ବାଦ ମୁଇଁ ପଲଟେଇଛେଁ, ଆଗରୁ କେବେ ବି ନି ପଲଟାବେ। ତ ଇନେ ମୁଇଁ ତଲଟା ଭଲ୍ ଭାବେ ଟିକେ ସିଝଲା ବାଦ ମୁଇଁ ସବୁଟାକେ ପଲଟେଇ ଦଉଛେଁ। ଆଉ ଇନେ ଦୁଇ ପଟଟା ଭଲ୍ ଭାବେ ଭଲ୍ କରି ଲାଲ୍ ହେଇଯାଇଛେ, ଭଲ୍ କରି କ୍ରିସ୍ପି ବି ହେଇଯାଇଛେ। ଏବେ ଇଟା ବାହାର କରିଦେବି, ଇଟା ପୁରାପୁରି ରେଡି ହେଇଯାଇଛେ। ତ ଇନେ ଗୁଟେ ଛଣାଟେ ନେଇଯାଇଛେଁ, ସେଥିରେ ଗୋଟେ ଗୋଟେ କରି ମୁଇଁ ବାହାର କରିଦେବି। ସବୁ ତେଲଟା ଆମେ ବାହାର କରିଦେମା ଛାନି କରି। ତ ଇନେ ଦେଖିପାରିଲେ ତ କେତେ ଜଲଦି ଆମର୍ ବରା ରେଡି ହେଇଗଲା ଯେ। ତ ଏବେ ଇଟା ରେଡି ହେଇଯାଇଛେ ଗୋଟେ ବ୍ୟାଚ୍। ତ ଇଟା ମୁଇଁ ବାହାର କରିଦେବି ଗୋଟେ ପ୍ଲେଟ୍‌ରେ, ଆଉ ସେମ୍ ପ୍ରୋସେସ୍‌ରେ ମୁଇଁ ବାକିଟା ବି ଛାନିଦେବି। ତ ଇଟା ବି ଛାନି ହେଇଗଲା, ଇଟା ବି ମୁଇଁ ଏବେ ବାହାର କରିଦେବି। ତ ଫ୍ରେଣ୍ଡସ୍, ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ ସେୟାର କରବେ। ଏବେ ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦେଇଛେଁ ସବୁଟା, ଇନେ ଦେଖିପାରୁଥିବେ। ତ ଇଟା ପୁରାପୁରି ରେଡି ହେଇଯାଇଛେ ଖାଇବାର୍ ଲାଗି। ଇଟାକେ ଆପଣ ଗରମ ଗରମ ସସ୍ ୟା ଚଟନି ସାଙ୍ଗେ ଖାଉନ୍, ବହୁତ ବଢ଼ିଆ ଲାଗ୍ସି। ଚନା ଆଲୁ ତରକାରୀ ସାଙ୍ଗେ ଖାଇବେ, ଯେନ୍ତା ହୋଟେଲରେ ଦିଆ ହେସି ନା, ସେଇ ଭଳିଆ ବହୁତ ଟେଷ୍ଟି ଲାଗ୍ସି। ତ ବର୍ଷା ମାସ ବି ଆସିଗଲାନ, ବର୍ଷା ମାସେ ତ ଛଣା ପଣା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଆପଣ ଇ ସ୍ନାକ୍ସ ଆଇଟମ୍‌କେ ଆପଣ ଘରେ ବନଉନ୍ ଆଉ ଏନ୍ଜୟ କରୁନ୍। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଆଉ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.